ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲ୍ ନାଇଁନ, ମୁଇଁ ଭଲ୍ ନାଇଁନ, ଘରେ ସମସ୍ତେ ଭଲ୍ ଅଛନ୍। ମତେ ଫେର୍ କେ ଜର୍ ଉଲ୍ଟେଇ ଦେଲା, ଆଉ ଫେର୍ ଜର୍ ଆନୁଛେ ନ, ମଝି ମଝିରେ ଏନ୍ତା ଜର୍ ଆନୁଛେ। ଆଉ ଫେର୍ ଡକ୍ଟରକେ ଦିଆ ହେଇଛେ, ୟୁରିନ୍ ବି ସବୁ ଟେଷ୍ଟ ମାନେ ଫେର୍ କେ କରାହେଇଛେ। ଆଉ ଇଟା ଗଣେଶ ପୂଜାର ଯେନ୍ ମୁଇଁ ଅଧାରୁ ଦେଖେଇଥିଲି ଆପଣମାନକୁ ଆଲତି, ଆଲତିର ଇଟା ନାଇଁ ଦେଖେଇଥିଲି ନା, ଆଲତି ନୁ ଦେଖାମି କହିଥିଲି, ଆଲତି ନୁ ଦେଖଉଛେଁ। ପଛଆଡ଼େ ଫେର୍ ଆମର୍ ବନ୍ଦାବାଟା ଦେଖବାର୍ ଲାଗି ପାଇବେ। ଆଗାଡ଼େ ଟିକେ ଖାଲି କଥା ହେମି ବୋଲି ମୁଇଁ ଭିଡ଼ିଓ ବନେଇ ନାଇଁ ପାରଲି। ଗଣେଶ ପୂଜା ଦିନ ବି ମତେ ଆଘର୍ ଦିନ ଜର୍ ଆନୁଥିଲା ନା, ହେଦିନ ସକାଲୁ ବି ଭଲ୍ ନାଇଁ ଲାଗୁଥିଲା। ଜଷ୍ଟ ପୂଜା ପାଠ ଅଛେ ବୋଲି ମୁଇଁ ବାହାରୁଥିଲି କି ରେଡ଼ି ହଉଥିଲି, ନହେଲେ ମତେ ବିଲକୁଲ ଭଲ୍ ନାଇଁ ଲାଗୁଥିଲା। ହେଦିନ ଗଣେଶ ପୂଜା ବି ଦେଖିଗନୁ, ହେ ବ୍ଲଗ୍ ନିହା ଏଡ଼ିଟିଂ କରେଁ ବି ନିହା ଇଏ କରେଁ। ନୂଆଖାଇ ଦିନ ସନ୍ଧ୍ୟାରେ ହେ ବ୍ଲଗ୍ ବି ଏଡ଼ିଟିଂ କରବାର୍ ଅଛେ। ହେଦିନ ଟିକେ ସନ୍ଧ୍ୟାରେ ଟିକେ ଭଲ୍ ଲାଗଲା ବୋଇଲେ ଫେର୍ ବାହାରଲି, ଗଲି, ଆଇଲି, ଫେର୍ ଏନ୍ତା ପଡ଼ିଦେଲି, ଏନ୍ତା ହଉଛେ। ଆର ଦିନ ଫେର୍ ଷଠି ଉପାସ ଥିଲା ନି କହୁନ, ଲଗାତାର 5-6 ଦିନ ହେଲାନ, 7 ଦିନ ହେଲାନ, ପୁରା ବିଲକୁଲ ଦିହି ଭଲ୍ ନାଇଁ ରହେବାର୍ ମୋର୍। ଆଉ ମୋର୍ ବ୍ଲଗ୍ ମାନେ ସବୁ ଲେଟ୍ ଲେଟ୍କେ ଯାଉଛେ, ହେଥିର୍ ଲାଗି ସରି କହିଦଉଛେଁ ଆପଣମାନକୁ। ଏଇଟା ମିତ୍, ସରି, ମିତ୍ ଆଲତି କରୁଥିଲା ଏଇଟା। ଆଉ ମିତ୍ ଆଣ୍ଡ ଉପରକେ ଆନି ଯାଇଥିଲା, ଆଏଲା, ଏଇଟା ଆଲତି କରୁଛେ ଏଇଟା। ଆଉ ମିତ୍ର ଆଲତିର ମୁଇଁ ଦେଖାଲି। ମିତ୍ରେ ଦୁଇ ଜଣ ଥିଲେ, ଜଣେ କିଏ ଶଙ୍ଖ ଫୁକୁଥିଲା, କିଏ ଘଣ୍ଟ ବଜାଉଥିଲା, କିଏ ଆଲତି କରୁଥିଲେ। ମିଶିକିରି ପୂଜା କରବାରଟା ଆଘର୍ ବ୍ଲଗ୍ରେ ଆପଣମାନେ ଦେଖବାର୍ ଲାଗି ପାଇଥିବେ। ଯେନ୍ମାନେ ଦେଖିଥିବେ, ଦେଖବାର୍ ତ ନାଇଁ ନା ବହୁତ ଲୋକ୍। ଆଉ ଯେନ୍ମାନେ ଦେଖୁଛନ୍ ସେମାନଙ୍କୁ ମୁଇଁ ନାଇଁ କହେବାର୍। ଯେନ୍ମାନେ କାଁ ହେଲା, କିଛି ଭୁଲ୍ ରହୁଛେ କେଁ କି ବ୍ଲଗ୍ରେ, ଆମର୍ ତ ଘରୁଆ ହି ବ୍ଲଗ୍ ମୁଇଁ ଦଉଛେଁ, ହେନ୍ତା କିଛି ଇଏ ନାଇଁ କରବାର୍, ଯେନ୍ଟା ପାରୁଛେଁ। ଆଉ ଇଥର ତ ନ୍ୟୁଜ୍ ରିପୋର୍ଟ ଏନ୍ତା କଥା ବି ନାଇଁ ହେବାର୍। ମୁଇଁ ଆସିକିରି ଜର୍ ହେଲା ଦିନୁ, ମୋର୍ ଦିହି ଭଲ୍ ହେଲା ଦିନୁ, ଫେର୍ ବି ଲୋକ୍ ନାଇଁ ଦେଖବାର୍, ହେଟା ବି ଲୋକ୍ କହୁଥିଲେ। ଆଉ କାଣା କାଣା କଥା ହେଇକିନା ଏଟା ସବୁ ଆଲତିର ରେଡ଼ି କରାହେଲାନ। ଆଉ ଏଟା ଦେବା, ଘଣ୍ଟ ଶଙ୍ଖ ବଜାବେ, ଗୀତ୍ ବଜେଇକିନା। ଗୀତ ସବୁ କପିରାଇଟ୍ ପଲେଇ ଆଇବା ବୋଲି ମୁଇଁ କେନ୍ସିଥିରେ ଗୀତ ମାନକୁ ନାଇଁ ଦେଖେଇ, ଗୀତ ନାଇଁ ଦେଇ। ଛୁଆମାନେ ଯେତେ ଜାନୁଛନ୍ ଏତ୍କି କରବାରଟା ବି ବଡ଼୍ କଥା, ଆମ ଛୁଆମାନଙ୍କୁ ଶିଖାବାର୍ ବି କଥା। ଇଟା ଶିଖା ହଉଛେ, ଆଉ ଟିକେ ସଲତା ଦିଆ ହଉଛେ, ଇଟା ଲିଭି ଯିବା ବୋଲି। ବହୁତ ବେଲୁ ଜଲେଇ ଦେଇଥିଲେ ନା, ଆଲତି ଷ୍ଟାର୍ଟ ନିଆ ହୁଏ, ହେଥିର୍ ଲାଗି ବୋଲି। ଆଉ କର୍ପୂର ଆଉ ଏଇଟା ଆଉ ଟିକେ ଦେଇଦେଲାକେ ଆଉ ଟିକେ ଏଇଟା ଜଲବା। ଆଉ ଦୁଇ ଜଣ ମିଶିକିରି କଲେ ମ୍ୟୁଜିକ୍ ଦେଇଦେମି ଭାବୁଛେଁ, ଆପଣମାନେ ଦେଖୁନ୍। ଆଉ ଚାଲୁନ୍, ଏଟା ଦେଖଲେ ମ୍ୟୁଜିକ୍ ଦେଇଦେଲି, ପୂଜା ପୂଜି ସାରଲେ। ମୁଇଁ ଆମର୍ ଗଣେଶ ବାବାଙ୍କେ ଦେଖେଇ ଦଉଛେଁ, ଦର୍ଶନ କରି ପକଉନ୍ ଆପଣମାନେ ସମସ୍ତେ। ଆଉ ତାର୍ ପରେ ଆମର୍ ବନ୍ଦାବା, ତିନି ଜଣଙ୍କର ବନ୍ଦାବା ତିଜ୍‌ର ଥିଲା, ହେଟା ବି ଦେଖେଇ ଦଉଛେଁ। ବହୁତ ଲେଟ୍ ହେଇଗଲା। ଭୁକେ ମୁଇଁ ତ ହେଦିନ ବୋଧେ 12 କି 1 ବଜେ ଡାଇରେକ୍ଟ ଖାଇଛେଁ, ଆଗର୍ ଦିନ ଉପାସ, ଆର ଦିନ ବି। ଏନ୍ତା ହେସି ଗଣେଶ ପୂଜା ଦିନ ପୂଜା ପୂଜି ଥିସି ନା, ବନ୍ଦାବାଟା ଇ ଅଫିସ୍ ବାଲି ତାଙ୍କୁ ବନ୍ଦେଇ ଦେଲି, ଲେକିନ୍ ମୁଇଁ ଚାହିଁଲେ ମୁଇଁ 10:30 ବଜେ ତ ଖାଇ ପାରିଥିତି। ମୁଇଁ ମୋର୍ ପୂଜା ନାଇଁ ସାରିଥାଇ, ତଲେ ଥିଲି ନ। ମୋର୍ଟା ମୁଇଁ ଭଏସ୍ ଦେଇ ଦେଇଛେଁ, ଆଉ ଫେର୍ ବି କଥା ହେଇ ଦଉଛେଁ, ସୁରେ ସୁରେ କଥା ହେଇ ଦେଇଛେଁ। ତାର୍ ପରେ ଫେର୍ କଥା ହଉଛେଁ। ଏଟା ପୁନ୍ ପୁନ୍ ସ୍କୁଲ ପଲେଇଥିଲା ନ, ଫେର୍ ଆଏଲା ବନ୍ଦାବାର୍ ଲାଗି, ଫେର୍ ଘେ ଗଲା। ଆଉ ଏମାନେ ମ୍ୟାଚିଂ ମ୍ୟାଚିଂ ପିନ୍ଧିଛନ୍, ଦେଖୁନ୍ ଦୁଇ ଜଣ। ଆଉ ଇଏ କାଁ କହେସନ୍ ଯେ, ଶେଖର ସେ ଲାଷ୍ଟରେ ପୁରା ସ୍ୱାତି ବହୁତ ଡେରିକେ ବନ୍ଦାଲା। ଶେଖର ଆମର୍ ଗାଧବାର୍ଟା ବହୁତ ଲେଟ୍ କରିଦେସି, ସବୁ କାମ୍ କରବାର୍ଟା, ହେଥିର୍ ଲାଗି ବୋଲି। ଇଟା ଭୋଗ ଟିକେ ଖୁଆଇ ଦଉଥିଲା ସେ ବି ତାକେ। ଇ ବି ସବୁ ତ ଦେସନ୍, ଲେକିନ୍ ଏନ୍ତା ଘାଏ ଘାଏ ସବୁଟା କ୍ୟାପଚର୍ କରି ନାଇଁ ହୁଏ, ଭୁଲି ହେଇଯାଏସି। ଆଉ ତାର୍ ପରେ ଇଟା କ୍ୟାମେରା ମୋର୍ ପୁଛିକେ ନାଇଁ କରାହେଇଥିଲେ ତ ଦେଖୁନ୍, କ୍ୟାମେରା ଟିକେ ନାଇଁ ପୁଛବେ ବୋଲେ ହେଟା କାଣା ଝାପ୍ସା ଦିଶୁଛେ, ହେଟା କାଣା କ୍ଲିୟର୍ ଦିଶଲା। କ୍ୟାମେରାକେ ସବୁବେଲେ ପୁଛିକିରି ଭିଡ଼ିଓ ବନାଲେ ଯାଇକିନା। ଆଉ ଏମାନେ ପୁରା ଲାଷ୍ଟକେ କ୍ୟାମେରାକେ ଲଗେଇ ଦେଇକିନା ବି କରଲେ ହେତା, କିନ୍ତୁ ଏଇଟା ସବୁ, ଆଉ ମୁଇଁ ଉପରେ ବସେଇକି ବନ୍ଦାଲି ବୋଲି ସଭେ ଫେର୍ ଉପରେ ବସେଇକି ବନ୍ଦେଇ ଦେଲେ। ଆଉ ଥକା ବି ଲାଗିଥିସି ନ ନା। ଏଇଟା ତ 1 ବଜିଥିଲା ନ ବୋଧେ, 1 କି 1:30, 1 ବଜେ, 1 ବଜିଥିଲା ନ ବନ୍ଦାଲା ବେଲକେ। ବନ୍ଦେଇ ବୁନ୍ଦା ସାରଲା, ତାପରେ ମୁଇଁ ଖାନା ଖାଇଛେଁ। ଡେରିକେ ହେଦିନ ଖାନା ଖାଇଲୁ, ବହୁତ ଲେଟ୍ ହେଇଗଲା ଖାଉ ଖାଉ ସବୁ ଜିନିଷ। ଆଉ ଏଇଟା ତିଜ୍‌ର ଦୁବ ମାନେ ଥିଲା। ଠିକ୍ ଅଛେ, ଯଦି ଆଜି ବ୍ଲଗ୍ ଆପଣମାନଙ୍କୁ କିଛି ବି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେନି। ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରବେ। ନୂଆଖାଇର ଆମର୍ ଭିଡ଼ିଓ ଦେଖବାର୍ ଲାଗି ଭୁଲବେନି ନେକ୍ସଟ ଭିଡ଼ିଓରେ। ଠିକ୍ ଅଛେ, ରହୁଛେଁ, ବାଏ।